ନମସ୍କାର, ମୁଇଁ ନିହାରିକା ଆପଣମାନକୁ ନିହାରିକା ଖାନା ଖଜାନାକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ବନାମା ପଶ୍ଚିମ ଓଡ଼ିଶାର ଶାଗ୍ ପକଡ଼ି। ଚାଲୁନ୍, ଆମେ ଆମର୍ ରେସିପିଟା ଷ୍ଟାର୍ଟ କର୍ମା। ମୁଇଁ ଇନେ 1 କପ୍ ବେସନ୍ ନେଇଛେଁ। 1 ପିଞ୍ଚ ହଲ୍ଦି ନେଇଛେଁ, 1 ଚାମଚ ନୁନ୍ ନେଇଛେଁ। ଆପଣ ଆପଣଙ୍କର୍ ଟେଷ୍ଟ ହିସାବେ ନୁନ୍ଟା ଦେଇପାରବେ। 1 ଚାମଚ ମିର୍ଚା ଗୁଣ୍ଡ ନେଇଛେଁ, 1 ପିଞ୍ଚ ସୁଢ଼ା ନେଇଛେଁ, 1 ଚାମଚ ଜିରା ଗୁଣ୍ଡ ନେଇଛେଁ। ଇତାକେ ଆମେ ଏଛେନ୍ ଭଲସେ ମିକ୍ସ କରିଦେମା। ଦେଖୁନ୍, ଆମର୍ ସବୁ ଭଲସେ ମିକ୍ସ ହେଇଗଲା ଆଉ ଗୁଠଲି ନାଇଁନ। ଏଛେନ୍ ଆମେ କମ୍ କମ୍ କରିକିରି ପାନି ଦେଇକରି ଇତାକେ ଗୁଲମା। ଏ ବେସନଟା ଆମର୍ ବେଶୀ ମୁଟା ନାଇଁ ରଖୁଁ କି ବେଶୀ ପତଲା ନାଇଁ ରଖୁଁ। ଇ ହିସାବେ ଆମର୍ ବେସନଟାକେ ଆମେ ଗୁଲମା। ମୁଇଁ ଭାଜି ଶାଗ୍କେ ଧୁଇ କରି କାଟି କରି ନେଇଛେଁ। ଶାଗ୍ଟା ଟିକେ କମ୍ ଦେବେ। ମୁଇଁ ଇନେ ଦୁଇଟା ପିଆଜ୍କେ କାଟି କରି ନେଇଛେଁ। ଏଛେନ୍ ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ମୁଇଁ ଗ୍ୟାସ୍ ଅନ୍ କରିକିରି ତେଲ୍ କଡ଼େଇ ଗରମ କରିଛେଁ। ଆମର୍ ତେଲ୍ଟା ଏଛେନ୍ ଗରମ ହେଇଗଲା। ଏଛେନ୍ ଆମେ ପକଡ଼ି ପକାମା। ପକଡ଼ିଟାକେ ଛାଡ଼ି ଛାଡ଼ି ପକାମା। ପକଡ଼ି ଛାନବାର୍ ବେଲେ ଆମେ ଇତାକେ ମିଡ଼ିୟମ୍ ଫ୍ଲେମ୍ରେ ଛାନମା, ନାହେଲେ ଭିତରୁ ଶାଗ୍ଟା ଆଉ ପିଆଜଟା ନାଇଁ ସିଝେ। ପାତିଆରେ ଭଲସେ ଘାଣ୍ଟି ଦେମା, ତଲେ ଆମର୍ ଲେଟକି କରି ପକଡ଼ିଟା ନାଇଁ ରହେ। ଦେଖୁନ୍, ଆମର୍ ପକଡ଼ି ହେଇ ହେଇ ଆସ୍ଲାନ। ଏଛେନ୍ ଆମେ ଇତାକେ ବାହାର୍ କରିଦେମା। ଆମର୍ ପକଡ଼ିଟା ରେଡ଼ି ହେଇଗଲା। ଆମେ ଆମର୍ ପକଡ଼ିକେ ଧନିଆ ପତର୍ ଚଟନି ସାଙ୍ଗେ ସର୍ଭ କର୍ମା। ମୋର୍ ରେସିପିଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ଗୁଟେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ କରବେ, ଯେନ୍ଥିର୍ ଲାଗି କି ନୋଟିଫିକେସନ୍ଟା ମୁଇଁ ରେସିପି ନୂଆଟା ବନାଲେ ଆପଣମାନଙ୍କର୍ ପାଖ୍କେ ଜଲ୍ଦି ଯିବା।